ଯେଭଳି ହଜାର ହଜାର ଦର୍ଶକଙ୍କୁ ବାନ୍ଧି ରଖିଛନ୍ତି, ତାଙ୍କ ପାଇଁ ଗୋଟେ କରତାଳି ହେବା କଥା। ବର୍ତ୍ତମାନ ତାଙ୍କୁ ଉପଢୌକନ ଏବଂ ପ୍ରମାଣପତ୍ର ପ୍ରଦାନ କରିବା ପାଇଁ ଆମର ଏଇ ବୟୋଜ୍ୟେଷ୍ଠ ସଦସ୍ୟ କୃଷ୍ଣଚନ୍ଦ୍ର ବେହେରା, ଠିକ୍ ଅଛି, ଆଗକେ ଆସି। ସଭାପତି ଜଗତଭୂଷଣ ଶତପଥୀ, ସରପଞ୍ଚ ତଥା ଭାଇସ୍ ପ୍ରେସିଡେଣ୍ଟ ଅକ୍ଷୟ କୁମାର ନାୟକ, ଏମାନଙ୍କୁ ଅନୁରୋଧ କରୁଛି ତାଙ୍କୁ ସମ୍ମାନିତ କରିବେ। ମହାରାଜ ରାବଣ କରି ସବୁଦିନ ପାଇଁ ଆମ ମନରେ ଗୋଟେ ଛାପ ରଖିଛନ୍ତି, ସେ ଆଉ କେହି ନୁହନ୍ତି, ଦେଓଗାଁ ବରଗଡ଼ ନିବାସୀ ଶ୍ରୀଯୁକ୍ତ ଜଗଦାନନ୍ଦ ମିଶ୍ର। ତାଙ୍କ ପାଇଁ ଗୋଟେ କରତାଳି ହେବା କଥା। ଏଇ, ଇହାଦେ ଉଠାବି। ପୁରା ସବୁ ଆଇବା। ରାବଣର ଡାଇଲଗ ସଭେ ଶୁଣୁଛନ୍। ଏ, ମୁନା। ଆଉ ଏଜ୍ କମିଟିର ଆଜ୍ଞା ମାନେ ଆଦେଶ ଦେଇଛନ୍, ଜଗଦା ମିଶ୍ର ଦୁଇ ପଦ କହେବା ବୋଲିକିରି। ମୁଇଁ ଆଭାରୀ ଏ, ଇ ଗାଁ ମାନୁ, ମୁଇଁ ଗୁଟେ ଛୋଟିଆ ଗହଲିଗାର, ଛୋଟେ କଳାକାର, ଦେଗାଁ ମୋର୍ ଗାଁ ଏ, ସଭେ ଜାନିଛନ୍। ଆଉ ଇନୁ ଗୁଟେ କଳାକାରକେ କେତେ ସମ୍ମାନ ଦିଆଯାଏସି, ଇଟା ଜଣେ ନାଇଁ ଦେଖିଲେ ସତ୍ ନାଇଁ କରି। ଯଦି ଅନ୍ୟ ଜାଗାରେ ଆମେ କହେମୁ ବାହାଦୁରୀ ମାରୁଛନ୍ ବଲବେ, କିନ୍ତୁ ପ୍ରମାଣ ଏ, ଇନିର୍ ମହାରାଜ 24 ଘଣ୍ଟା ମହାରାଜ ଏ। ଅନ୍ୟ ଯାତ୍ରା ମାନକେ ମକୁଟ ପିନ୍ଧଲେ ମହାରାଜ ବନସନ୍, କିନ୍ତୁ ଭେଡ଼େନ ମାଏଟକେ କୋଟି କୋଟି ମୁଡ଼ିଆ ଏ, ବାବା ସିଦ୍ଧେଶ୍ୱରକୁ କୋଟି କୋଟି ମୁଡ଼ିଆ ଏ। ଇନ 24 ଘଣ୍ଟା ମହାରାଜ ସମ୍ମାନ ମିଲସି, ବା କଳାକାର ମାନକୁ ସମସ୍ତଙ୍କୁ ସମ୍ମାନ ମିଲସି। ମୁଇଁ ଯେ ଖାଲି ମହାରାଜ ଯେ ପ୍ରେଷ୍ଟିଜ ଦଉଛନ୍, ଏ କଥା ନୁହେଁ। ପ୍ରତ୍ୟେକ କଳାକାର ଇନ ସମ୍ମାନ ପାଉଛେ, ଏଟା ଭେଡ଼େନ ମାଏଟେ। ଜୋରଦାର ତାଳି। ମୁଇଁ, ଆଜ୍ଞା ମାନେ ତ ବଡ଼ ବଡ଼ ଦାୟିତ୍ୱରେ ଅଛନ୍, ମୁଇଁ ତାକର ସାଙ୍ଗେ ପ୍ରତ୍ୟକ୍ଷରେ 10 ଦିନ ନାଇଁ ବି ଯିବାର, ତାକର ସାମ୍ନାକେ ଦରକାର ନାଇଁ ପଡ଼ବାର ବୋଲି, କାରଣ ମୁଇଁ ତାକର ଉପରେ ଆଉର ବୋଝ ଦେବାର କେ ନାଇଁ ଚାହେଁ। ଯେନ୍ ଆଜ୍ଞା ମାନେ ଆମକୁ ସବୁ କ୍ଷେତ୍ରରେ ସହଯୋଗ କରିକିରି ଆଜ୍ ଇ କଳାକାର ମାନଙ୍କର ତରଫରୁ ଭେଡ଼େନ ମାଏଟର ନାଁ କରିଛନ୍, ସେମାନଙ୍କର ଭିତରେ ଆନନ୍ଦ ଭାଇ, ସୁଖଦେବ ମେହେର, ଜିତ ଭାଇ, ଘନ ବାବୁ, ଏନ୍ତା ମୁନା ଘେତି ଆଜ୍ଞା, ଏନ୍ତା ଲୋକମାନେ ଯେନ୍ମାନେ ଅଛନ୍, ଇମାନେ ସକାଲ ପହେଲା କି କଳାକାର ଖାଇଲାନ କି ନୁହେଁ, କାହାର କାଣା ଅସୁବିଧା ହେଲା କେଁ, ପ୍ରତ୍ୟେକ କାମରେ ହାତ ବଢ଼େଇଛନ୍ ସହଯୋଗର ବନିକିରି ଆଜ୍ ଭେଡ଼େନର ନାଁ ପଡୁଛି। ଆଉ ଏନ୍ତା ଭଲେଣ୍ଟିୟର ଥିବାର ତକ୍ ଇ ଯାତ୍ରାକେ କିହେ ନାଇଁ ଅଟକେଇ ପାରନ୍, ଏଟା ମୋର୍ ବିଶ୍ୱାସ ହେ। ମୁଇଁ ବିନତି କରମି କମିଟି ଆଜ୍ଞା ମାନକୁ, ଯାତ୍ରା ଭବିଷ୍ୟତ ଉଜ୍ଜଳ ହେ। ଆଉ ଆପଣମାନେ ବହୁତ ସଂଘର୍ଷ କରିଛନ୍ ଆଜ୍ଞା। ମୁଇଁ ତ ଦୀର୍ଘ ଦିନ ହେଲାନ ଆପଣମାନଙ୍କର ସାଙ୍ଗେ ସେବା କରବାର ମୌକା ପାଉଛେଁ। ଇନ ମା ମାଟି ଆପଣମାନେ ଯେତେବେଲେ ପଇସା ନାଇଁ ଥାଇ ବି ସଂଘର୍ଷ କରିକିରି ଇ ଅନୁଷ୍ଠାନକେ ପହଞ୍ଚେଇଛନ୍, ଆଜ୍ ହୁଏତ ଲକ୍ଷ ଲକ୍ଷ ଟଙ୍କା ଆୟର ସ୍ରୋତ ବାହାରି ଗଲାନ, ଅନେକ ପାର୍ଟି ପଲିଟିକ୍ସ ଢୁକଲାନ, ଅନେକ ସମସ୍ୟା ବି ଆଉଛେ। ମୋର୍ ଅନୁରୋଧ ଏ ଛୋଟ କଳାକାରର, ରାଜନୀତି, ଜାତି ଭାଇ, ଇ ସବୁଥିର ଉପରେ ରଖୁଁ ଆମେ ଯାତ୍ରାକେ, ଏଟା ମୋର୍ ବିନତି ହେ। ଜୟ ବାବା ଶ୍ରୀକୃଷ୍ଣ। ଶ୍ରୀମାନ ଅନିରୁଦ୍ଧ ମୁଗୁରୀ, କୃଷ୍ଣ, କ୍ଷୀରେଶ୍ୱର ମେହେର, ହୃଷିକେଶ ମହାନନ୍ଦ, ବଶିଷ୍ଠ ମଣ୍ଡଳୀ, ସେମାନଙ୍କୁ ମୁଁ ଅନୁରୋଧ କରୁଛି ଷ୍ଟେଜ ସାମ୍ନାକୁ ଆସି ଉପଢୌକନ ଏବଂ ସଙ୍ଗୀତ ବିନା ଅଧୁରା, ଠିକ ସେହିପରି ଏଇ ଚାରି ଜଣଙ୍କର ଆଉ ଜଣେ ହେଲେ ଦେବାନନ୍ଦ ବେହେରା ଓ ବାଙ୍କା। ଦୁର୍ଭାଗ୍ୟବଶତଃ ତାଙ୍କର ନାଁଟା ଆମେ ପାଶୋରି ଦେଇଥିଲୁ। ତାଙ୍କୁ ବି ଆମେ ଅନୁରୋଧ କରୁଛୁ, ଏଇ ଯୋଉ ବେଶ ପୋଷାକ ପରିପାଟୀରେ ପ୍ରଦାନ କରନ୍ତୁ। ଲକ୍ଷ୍ମଣ ସାଥୁଆଙ୍କୁ ମୁଁ ଅନୁରୋଧ କରୁଛି, ଏ ସାର୍ଟିଫିକେଟ୍ ପ୍ରଦାନ କରିବେ। ଆରତୀ ସାହୁ। ଦିଅ, ଦିଅ, ଦିଅ। ପାଇଲନ କି ନି? ଏଇ ଯାତ୍ରା ମହୋତ୍ସବର ମୁଖ୍ୟ ନାୟକ, ଯାହାଙ୍କ ବିନା ଏ ଯାତ୍ରା ଅଧୁରା। ହୁଏତ ଆପଣ ଭାବୁଥିବେ ସେ କିଏ? ଦୀର୍ଘ 10 ଦିନ ଧରି ନିଜର ଗୁରୁଗମ୍ଭୀର ସଂଳାପ କହି ମହାମନ୍ତ୍ରୀ, ଆଜ୍ ଗଜଗଜଉଛେ ଆମର ରାଜସଭା। ହଁ ମହାରାଜ। ଆଜ୍ ଯେନ୍ ମାନଙ୍କର ଲାଗି ଯାତ୍ରା ମୂଲ ହେଇଥିଲା, ଆଉ ଆଜି ଉଦଯାପନୀ ଉତ୍ସବ ତକ୍ ପହଞ୍ଚି ପାରିଛେ ସଫଳତାର ସହିତ। ମହାରାଜ। ସେମାନଙ୍କର ମନୋରଞ୍ଜନ ଲାଗି ଆଉ ଗୁଟେ ନାଚ କରାଇବ, ଏଟା ମୋର ଆଦେଶ ହେ। ହଁ ମହାରାଜ। ସୁସ୍ଥ ରହ, ନିରୋଗୀ ରହ, ମୋର ଆରାଧ୍ୟ ଭୋଲେନାଥର କୃପା ସଦା ସର୍ବଦା ରହୁ। ମୋର ତ ଆଶୀର୍ବାଦ ଅଛେ, ମୋର ଶତ୍ରୁମାନଙ୍କର ବି ଆଶୀର୍ବାଦ ତୁମର ଉପରେ ରହୁ। ରାମ ଲକ୍ଷ୍ମଣ ରହୁ। ଯୁଗ ଯୁଗ।